Hello, hi and ନମସ୍କାର। Welcome to our YouTube channel. ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ସୋ ଆଜି ଆମେ ବନାବାର୍କେ ଯାଉଛୁଁ ଚୁଡ଼ାର ଟିକ୍କି, ଫ୍ଲାଟେନ୍ ରାଇସ୍ର ଟିକ୍କି, ଯୋଉଟା କି ବହୁତ ଜଲ୍ଦି ପ୍ରିପେୟାର ହେଇଯାଏସି ଆଣ୍ଡ ବହୁତ ହେଲ୍ଦି ବି ଆଏ ଚୁଡ଼ା। ସୋ ଏଥିର୍ ଲାଗି ଆମେ ନେମା ଚୁଡ଼ା, ଯେତେ ଆପଣ ବନାବାର୍କେ ଚାହୁଁଛନ୍। ଆମେ ଗୁଟେ ବାଉଲ୍ ଚୁଡ଼ା ନେଲୁ, ସେଥିରେ ପାନି ମିଶାବେ। ପାନି ମିଶାବେ ମାନେ ଆମେ ନର୍ମାଲି ଚୁଡ଼ାକେ ଯେନ୍ତା ଧୁଉଛୁଁ, ତା କମ୍ପ୍ଲିଟଲି ସଫା କରିଦେଲେ ସେଟା ଅଟୋମେଟିକଲି ଟିକେ ସଫ୍ଟ ହେଇଯିବା। ତାପରେ ଯେହେତୁ ଆମେ ଟିକି ବନଉଛୁ, ତ ଆଲୁ is the main ingredient. ତ ସିଝା ଆଲୁ ନେବେ, ଦୁଇଟା ଆଲୁ। ତାପରେ ଆମେ ଛୋଟ ଛୋଟ ପିଆଜ କାଟିଥିଲୁ, ପିଆଜ ନେଇଗଲୁ ଗୋଟେ। କ୍ୟାପ୍ସିକମ୍ ଦିଆହେଲା। କ୍ୟାପ୍ସିକମ୍ଟା ପୁରା ଅପସନାଲ୍ ଆଏ, ଯଦି ଆଭେଲେବଲ୍ ଅଛେ ତ କ୍ୟାପ୍ସିକମ୍ ଦେବେ। ଆଉ ତାପରେ ଛୋଟ ଛୋଟ ଟମାଟୋ, ହାଫ୍ କଟା ହେଇଥିଲା ଟମାଟୋ। ଏଟା ହେଲା କୋରିଏଣ୍ଡର ଲିଫ୍, ଧନିଆ ପତର ଦେଇଦେବେ। ଧନିଆ ପତର ଯଦି ନାଇଁନ ତ ମିସେଙ୍ଗା ପତର ବି ଦେଇପାରବେ। ତାପରେ କଞ୍ଚା ଆମର ଚିଲି ଦେଇଦେବେ, ମିର୍ଚା। ଆଉ ଏଟା ମିର୍ଚା ପାଉଡର ଟିକେ ହେଲେ ଦେବେ। ଯଦି ମିର୍ଚା ପାଉଡର ଆଭେଲେବଲ୍ ଅଛେ ତ ଦେବେ, ନହେଲେ କିଛି ଜରୁରତ ନାଇଁନ ଚିଲି ପାଉଡର ଦେବାର। ତାପରେ ନୁନ୍ ଦେବେ ଆଉ ସଲ୍ଟ ବାଇ ଟେଷ୍ଟ ଯେତେ ହେବା। ଦେଲା ପରେ ଏଟାକେ ଭଲସେ ମିକ୍ସ କରବେ। ଭଲସେ ହାତେ ବି ଚିଟକି ପାରବେ ଏଟାକେ। ଭଲସେ ଆଲୁ ଚିଟକିଲା ବାଗିର୍ ଆଲୁ, ଚୁଡ଼ା, ଏଇ ସବୁ ଯାହା ଯାହା ଆପଣ ଏବେ ଦେଲେ, ତାକେ ଭଲସେ ମିକ୍ସ କରବେ, ଚିଟକବେ। Thank you ସମସ୍ତଙ୍କୁ ଯେନ୍ମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ଆଉ ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍ ଏ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଆଉ ଯେନ୍ମାନେ ସବସ୍କ୍ରାଇବ୍ ନୁହେଁ କରନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଆମକୁ ସପୋର୍ଟ କରୁନ୍। ଆମେ ଟ୍ରାଏ କରୁଛୁଁ ବହୁତ ସେ ବହୁତ ଭିଡ଼ିଓ ଆନିକି ପୋଷ୍ଟ କରବାର୍କେ, ସେଥିଲାଗି ଆମକୁ ଆପଣଙ୍କର ସପୋର୍ଟ ଦରକାର। ପ୍ଲିଜ୍ ଆପଣମାନେ ଆମକୁ ଲାଇକ୍ କରୁନ୍, ସପୋର୍ଟ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍। ସୋ ଆମର ଆଲୁ ଚିଟକା ହେଇଗଲା ପରେ ସୁଜି ନିଆ ହେଲା। ସୁଜିକେ ଗୁଟେ ବଡ଼ ଜାଗାଟେ ଫੈଲେଇ ଦେବେ, ନହେଲେ ତଳେ ଫ୍ଲୋର୍ ଯୋଉ ଅଛେ ତାକେ ସଫା କରିକିରି ସୁଜିକେ ପକେଇଦେବେ ତଲେ ୟା ବଡ଼ ଜାଗାଥି। ତାପରେ ଯେନ୍ ଆଲୁ ଚୁଡ଼ା ଚିଟକିଛୁ ଆମେ, ତାକେ ଗୋଲ ଗୋଲ କରିକିରି ଟିକିର ସେପ୍ରେ ବନାବେ। ନର୍ମାଲି ଯେନ୍ତା ଆମେ ରୁଟି ବନାଲା ବେଲେ ରୁଟିର ଗୋଲକେ ବନଉଛୁ, ହେନ୍ତା ସେମ୍ ଜିନିଷ କରବାର ଅଛେ। କରିକିରି ତାକେ ଟିକେ ଫ୍ଲାଟ୍ କରିଦେବେ। ତାପରେ କାଁ କରବେ? ସୁଜିରେ ଡିପ୍ କରବେ। ଯେହେତୁ ଆମେ ତାକେ ଛାନମା, ତ ଆମେ ସୁଜିରେ ଡିପ୍ କଲେ କାଁ ହେବା, ତ ଭାଙ୍ଗେ ନାଇଁ। ଯଦି ଆପଣମାନେ ଚାହୁଁଛନ୍ କି ତାକେ ଫ୍ରାଏ ନାଇଁ କରିକି, ମାନେ ନର୍ମାଲ ପ୍ଲେଟ୍ରେ ପକେଇକି ବେକ୍ କରବାର୍କେ, ତ ଯଦି ଓଭେନ୍ ଆଭେଲେବଲ୍ ଅଛେ, ଆପଣମାନେ ବେକ୍ ବି କରିପାରବେ। ଆଉ ଯଦି ନାଇଁନ, ଫ୍ରାଏ ନାଇଁ କରବାର ଅଛେ, ହେଲ୍ଦି ଖାଇବାର ଅଛେ, ତ ତାୱାଥି ନର୍ମାଲି ତେଲ୍ ଟିକେ ଦେଇକିରି ତାକେ ଟିକିରେ ଯେନ୍ତା ବନାସନ୍, କମ୍ ତେଲ୍ଥି ଇଆଡ଼୍ ସିଆଡ଼୍ କରିକିରି ବନେଇ ପାରବେ। କିନ୍ତୁ ଯେହେତୁ ଇଭିନିଂ ସ୍ନାକ୍ ଆଏ, ତ ଆମେ ପ୍ରିଫର କଲୁ କି ଚାଲ ଫ୍ରାଏ କରିଦମା। ଆଉ ଏଟା ବହୁତ କ୍ରଞ୍ଚି ଥିସି। ଆଉ ଯଦି ଆପଣମାନେ ଚାହୁଁଛନ୍ ଏଟାକେ ଚିଜି ଟାଇପ୍ ବନାବାର୍କେ, ତ ଏନ୍ତା ଗୋଲ ବନାଲା ବେଲେ ମାର୍କେଟ୍ଥି ଚିଜ୍ ମିଲୁଛେ, ଛୋଟ ଛୋଟ କ୍ୟୁବ୍ ହେଇକିରି ଥିସି ଚିଜ୍, ତାକେ ଭିତରେ ଗୋଲ ବନାଲା ବେଲେ ଭିତରେ ଭରିଦେବେ। ଭିତରେ ଭରଲା ବେଲେ ଯେତେବେଳେ ଆପଣ ଛାନି ସାରବେ, ସେତେବେଳେ ଭିତରୁ ପୁରା ଚିଜ୍ ଚିଜ୍ ବାହାରବା। ଆରେ ତେଲ୍ ଗରମ ଥିଲା, ଗରମ ତେଲ୍ଥି ଆମେ ଟିକିକେ ପକେଇଦେଲେ, ଯେନ୍ଟା ଆମେ ବନେଇଥିଲେ। ପ୍ଲିଜ୍ ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ରିକ୍ୱେଷ୍ଟ କରୁଛୁ, ଆମକୁ ସପୋର୍ଟ କରୁନ୍। ସେଟାକେ ଦୁହି ସାଇଡ଼୍ରୁ ଆପଣମାନେ ଭଲସେ ଫ୍ରାଏ କରବେ, ତାକି ତାର କଲର୍ଟା ଲାଇଟ୍ ରେଡ୍ ୟା ବ୍ରାଉନିଶ୍ କଲର୍ ହେବା ଆଉ ଟିକେ କ୍ରଞ୍ଚି ହେବା। ଏଟାକେ ଆପଣମାନେ ଖାଇପାରବେ ସସ୍ଥି ୟା କିଛି ବି ଚଟନି ବନାବାର୍କେ ଚାହୁଁଛନ୍, ଟମାଟର ପୋଡ଼ା ୟା ଲେସୁନ ଧନିଆ ପତର ପକେଇ ଗ୍ରାଇଣ୍ଡିଙ୍ଗ କରିକି, ତା ସାଙ୍ଗେ ଏଟା ବହୁତ ଭଲ୍ ଲାଗ୍ବା। ସନ୍ଧ୍ୟାର ସ୍ନାକ୍ସ ଲାଗି ବହୁତ ଭଲ୍ ଅଛେ। ଆଉ ଏଥିରେ ବେଶୀ ଆଇଟମ୍ ବି ନାଇଁ ଲାଗି, ଇଜିଲି ଆଭେଲେବଲ୍ ହେଇଯାଏସି ଘରେ ନର୍ମାଲି। ସୋ ବହୁତ ଟେଷ୍ଟି ବି ଲାଗ୍ବା ଆଉ ଭଲ୍ ଲାଗ୍ବା ଏନ୍ଜୟ କରବାର୍କେ। ସୋ ଯଦି ଭିଡ଼ିଓ ଭଲ୍ ଲାଗଲା, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଆଣ୍ଡ ଯେନ୍ମାନେ ଦେଖିଲେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ କରୁନ୍, ସେୟାର କରୁନ୍। Thank you so much for watching. ରହିଲୁ, ଜୁହାର।